ଯାଇଛେ ସୁରେନ୍ଦ୍ର ସାଏର। ସେତେବେଲର ଦୃଶ୍ୟଟେ କହୁଛେଁ, ସେତେବେଲର ସ୍ୱର୍ଗଟେ କହୁଛେଁ ଯେ ପଥର ପାଚରି ଜହଲ ଭିତରେ ଶକ୍ତ ଲୁହାର ବାଡ଼। କଏଦୀର ଦିହେ ଶିକାର ନାଇଁନ, ଗିଜଡ଼ି ଗଲାନ ହାଡ଼। ଭୁକେ ଦୁଃଖେ ରହି ପେଟ ପୁରା ତାର ଲଟକି ହେଇଛେ ଖାଁଚ। ଛାଲର ଛାଉନି ଥିଲେ ବି ସେ ଗୁଟେ ହାଡ଼ କଙ୍କାଲର ଛାଞ୍ଚ। ପଡ଼ଲା ଛଚେ ସେ ପଡ଼ିଛେନ, ଆର୍ ନାଇଁ ଉଠବାର ନଟା। ବେବଲେଇ ବେବଲେଇ କଥା କହି ଟୁଣେଇ ଲାଗଲାନ ଅଁଠା। ଆଖି ଦେଖି ଆର୍ ନାଇଁ ପାରବାର, ଡିମା ଗଲା ପଣରେଇ। ମେଛା ଦାଢ଼ି ବାଲ ରୁଢ଼ିଆ ଖୁଡ଼ିଆ ଅଛେ ଅସଙ୍କଲା ହେଇ। ଭନନ ଭନନ ମାଛି ବୁଲୁଛନ୍, ସରି ଆଏଲାନ ଖେଲ। ଇହାଦେ ହେଦେ ସଟେ ଘଟେ ତାର ଜୀବନ ଯିବାର ବେଲ। କୁଲେ ଧରି ତାକେ ଆହ୍ଲାଦେ କିଏ ସୁଆଁଲି ଦଉଛେ ଦିହେଁ। କୁଲେ ଧରି ତାକେ ଆହ୍ଲାଦେ କିଏ ସୁଆଁଲି ଦଉଛେ ଦିହେଁ। ଚମକି ପଡ଼ଲା ଇ ଲୁହା ବାଡ଼ ଦିଆ ନିର୍ଜନ ଘରେ କିହେ। ହାଡ଼ୁଆ ହାତଥି ଧୀରେ ଧୀରେ ଟାମଡ଼ିଲା ହାଟ ହୁତା, ଯେ କତରିଆ ବନ୍ଦରିଆ ଲାଖ ଚୁରି ଅଛେ ବାହେଁ ଟାଡ଼ବା ସୂତା। ଆଶ୍ରିଜ ହୋଇ ବଏଲା, ମାଗୋ, କାହାର ଘରର ବହ? ମଲା ଗଲା ବେଲେ କାଏଁ କାଜେ ମତେ ଯତ୍ନଉଛୁ ମା କହ। ସମିଆ ହେଲାନ ଯିବାର ଲାଗି ତ ଯମର ଘରକେ ମୋର୍। ତୁଇ କେନ୍ ଦୟାବତୀ ଲକ୍ଷ୍ମୀ ସରସ୍ୱତୀ ଯେ ଏତେ ବେଲେ କରୁଛୁ ସୋର୍? ମାନ ସରୋବରେ ମହାମାନି ଦିନେ ଲକ୍ଷ୍ମୀ ସେ ବେଲେ ଯାଇ। ଅବିକଲ ମତେ ସେବୁଛୁ ହେନ୍ତା କହ କିଏ ମହାମାଇ। ଶୁନ ବାବୁ ବୀର ସୁନ୍ଦର ସାଏରେ, ମୁଇଁ ତୋର ଇଷ୍ଟ ଦେବୀ। ମା ଡାକେ ମୋର୍ ଆସନ କପଲା, ରହି ନି ପାରଲି ଥେବି। ଲଢ଼େଇଥି ଝାସ ଦେଲୁ ଯେତେବେଲେ କହେଲୁ କିରିୟା କରି, ମଲା ଗଲା ବେଲେ ଦର୍ଶନ ଦେବୁ ସମଲେଇ ମାହେଶ୍ୱରୀ। ତୋର ସତ୍ ରଖି ଆଇଲି ବାବୁରେ ଦର୍ଶନ ଘାଏ ଦେଇ। ଜୀବନ ଥିବାର ଯାକେ ମତେ ଦେଖ ଦେଖ ଆଏଁ ପୁରେ। କାନ୍ଦି କାନ୍ଦି ବଲେ ସୁନ୍ଦର ସାଏ ଯେ, ଶରଣ ଗୋ ମା ଶରଣ। ଆଏଁଖ ନାଇଁନ ଅନ୍ଧା ପୁଅଟାକେ କାଏଁ ଦେବୁ ଦର୍ଶନ? ଯେତେବେଲେ ଆଏଁଖ ଦିଶୁଥିଲା ଦର୍ଶନ ଦେଇ ନି ଆଇଲୁ, ଆର୍ ଇହାଦେ ଆଏଁଖ ଫୁଟି ଗଲା ବେଲକେ ଦର୍ଶନ ଦେଇଛୁ। ଆଏଁଖ ନାଇଁନ ଅନ୍ଧା ପୁଅଟା କାଏଁ ଦେବୁ ଦର୍ଶନ? ଦେବୀ ବଲୁଛନ୍, ଦେଖବୁ ଦେଖବୁ, ଫଟିକି ଦେଖବୁ ପତେ। ଇଛନକର ଲାଗି ଦେଖନ୍ ଶକ୍ତି ପ୍ରଦାନ କରି ତତେ। ସତେ ସୁନ୍ଦରର ଆଏଁଖ ଦିଶଲା, ଆଗେ ଉଭା ସମଲେଇ। ସିନ୍ଦୁର ଦହନା ମନାରେ ଭୂଷଣ ଜୀବ ଅଛନ୍ ଲମେଇ। 10 ଅବତାରେ ଦେଖାଦେଲେ ଦେବୀ 10 ରୂପା 10 ମତି। ତାରା, ମହାକାଳୀ, ଷୋଡ଼ଶୀ, ମାତଙ୍ଗୀ, ଭୈରବୀ, ଧୂମାବତୀ, ଧବଲା, ବଗଲା, ଭୁବନେଶ୍ୱରୀ, ନବମୀ, ଖେଣ୍ଡିଆ ମୁଡ଼ି, ଅସୁରଗଡ଼ର ଜହଲେ ସୁନ୍ଦର ଦେଖେ ସମଲେଇ ଗୁଡ଼ି। ପାଶେ ପିତାମ୍ବରୀ, ଛତର ବାଉତି, ଚଣ୍ଡୀ, ଚାମୁଣ୍ଡା, ମଙ୍ଗଳା, ବାରାହୀ, ବଞ୍ଜାରୀ, ମାତଙ୍ଗୀ, ମାଉଲି, ବନଦୁର୍ଗା, ଶୀତଳା, ବିନମୁଡ଼ି, ଜ୍ୱାଲାମୁଖୀ, ଘଟାସିନୀ, ରାମଚଣ୍ଡୀ, ହନୁମାନ, ଉଗ୍ରତାରା, ଭୈରବ, ଖମ୍ବେଶ୍ୱରୀ, ଗଣେଶ, କାଲକା ଥାନ। ହେକେଇ ହେକେଇ କାନ୍ଦଲା ସୁନ୍ଦର ଦେଖି ମା ସମଲେଇ। ହେକେଇ ହେକେଇ କାନ୍ଦଲା ସୁନ୍ଦର ଦେଖି ମା। କିଡ଼ି ଟେକେ ଟାନେ ଫୋନ କଲି ମାଗୋ ମୁଇଁ ମଲ ଅସତିଆ ହେଇ। ଇ ଜହଲ ଘରନ ପଡ଼ି ପଡ଼ି କରି କୁହି ସରି ଗଲି ମୁଇଁ। ଆଖି ନି ଦେଖଲି, କାନେ ହେଲେ ଶୁନିଥିଲି ଯେ ମୁକ୍ତି ମୋର୍ ଭାରତ ଭୂଇଁ। ଏତେ ଦିନ ତକ୍ ଦେଖୁଥିଲି ମାଗୋ ସ୍ୱାଧୀନ ଦେଶ ସପନ। ଉଡ଼ି ଯାଉ ମୋର୍ ସପନ ଦେଖାମା, ସବୁ ହେତା ହେଲା ହେଲା ଅକାରଣ। ପର୍ବତ ଏଡ଼େ ଆଶ କରିଥିଲି ହେଇଗଲା ନାରଖାର। ଇଷ୍ଟ ଦେବୀ ଗୋ ସୁନ୍ଦରଟା ତୋର ନୁହେଁ ସେ ଲାୟକଦାର, ନୁହେଁ ସେ ଲାୟକଦାର। ଆରେ ଭାସି ଯିବା ଦେଶ, ବୁଡ଼ି ଯିବା ନା, ନାଇଁ ଯା ହତାଶ ହେଇ। ନର୍ଜା ଉଠୁଛେ ବୀରର ରକ୍ତେ ଗଲୁ ତୁଇ ବୁନି ଦେଇ। ମାୟାର କଜଲ ଲଗେଇ ଦଉଛେ ଦୁହି ଆଖି ତୋର ଦେଖ, ତୋର ପିଛା ଧରି ଧାଉଁଛନ୍ ଦେଖ ସେତା ରୂପ ରେଖ। ସତେ ସୁନ୍ଦର ଆଖି ଦିଶି ଜଣେ ତଲ ପିଢ଼ି ଝଲ ଝଲ। କୋଶଲ ରାଜ ବୀରକୁ ଦେଖୁଛେ ଲାଗିଛେ ମାୟା କଜଲ। ଆଉଛନ୍ ଯେତେ ଦେଶ ସରକାର ବୀର ଉତ୍ତାର ଉତ୍ତାର। ଲକ୍ଷ୍ମୀ ନାରାୟଣ ଗୁରୁ, ନୃସିଂହ ଗୁରୁ, ଦୟା ସାଗର ବହିଦାର, ଚନ୍ଦ୍ରଶେଖର ବେହେରା, ବିହାରୀ ରାମ, କଷ୍ଟରାମ ତନ୍ତ୍ରୀ, ମହାବୀର ସିଂହ, ଫକୀର ବେହେରା, ବରଗାଁର ପ୍ରଭାବତୀ,